ଜୟ ମା ସମଲେଇ, ଜୟ କୋଶଲ, ସମସ୍ତଙ୍କୁ ମୋର ଜୁହାର। କେନ୍ତା ଅଛନ୍ ସାଙ୍ଗମାନେ? ଆଶା କରୁଛେ ଭଲ୍ ଥିବେ କହିକରି। ଆଉ ଆଜିର୍ ହଉଛେ 16 ତାରିଖ, ବସନ୍ତ ପଞ୍ଚମୀ, ସରସ୍ୱତୀ ପୂଜା। ତ ସମସ୍ତଙ୍କୁ ମୋ ତରଫରୁ, ମୋ ପରିବାରର ସମସ୍ତଙ୍କ ତରଫରୁ ବହୁତ ସାରା ଶୁଭେଚ୍ଛା, ବହୁତ ସାରା ଶୁଭକାମନା। ଆପଣମାନେ କେନ୍ତା କେନ୍ତା ପୂଜା କଲେ କାଣା ଯେ ବତାବେ। ସମସ୍ତଙ୍କର ପାଇଁ ଦିନଟା ଖୁସିମୟ ହଉ। ମା ସରସ୍ୱତୀ ବିଦ୍ୟାଦାତ୍ରୀ ମା ସମସ୍ତଙ୍କୁ, ସବୁ ଛୁଆମାନଙ୍କୁ ବଢ଼ିଆ ସେ ବିଦ୍ୟା ଦଉ, ଏହି କାମନା କରମି। ତ ସାଙ୍ଗମାନେ, ଆଜିର୍ ସରସ୍ୱତୀ ପୂଜାରେ ଆମେ ଘରେ ତ ପୂଜା କରି ସାରଲୁନ। ଇହାଦେକା ମୁଇଁ ଯାଉଛେଁ ଇଟା ଅଙ୍ଗନବାଡ଼ିକେ ପୂଜା କରି। ସବୁ ବର୍ଷେ ଆମର୍ ଘରେ ଅଙ୍ଗନବାଡ଼ିରେ ସରସ୍ୱତୀ ପୂଜା, ସବୁ ପୂଜା, ଯେନ୍ ବି ପୂଜା ମାନେ ହେସି ନା, ସବୁ ପୂଜା କରସୁଁ ଆମେ ଅଙ୍ଗନବାଡ଼ିରେ ବି। ତ ଆଜି ଯିମା, ଚାଲୁନ୍ ପୂଜା କରି। ଠିକ୍ ଏନ୍ତା ସରସ୍ୱତୀ ପୂଜା, ଗଲା ବର୍ଷ ସରସ୍ୱତୀ ପୂଜାରେ ମୋର୍ 2 ନମ୍ବର ଭିଡ଼ିଓ ମୁଇଁ ଚାଲୁ କରିଥିଲି। ପହଲା ଭିଡ଼ିଓ ମୁଇଁ ଗୁଟେ ଛାଡ଼ିଥିଲି, ତାର୍ ପରେ ସରସ୍ୱତୀ ପୂଜା ବାଲା ମୋର୍ ବ୍ଲଗ୍ ଥିଲା। ତ ସେ ଦିନ୍କେ ଇହାଦେକା ସୋର୍ ଲାଗୁଛେ, ସେ ଦିନ୍ ଲେ ଦିନ୍କେ ଗୁଟେ ବରସ୍ ହେଇଗଲାନ ଆପଣମାନଙ୍କର ସାଙ୍ଗେ ମୁଇଁ ଜୁଡ଼ି ହେଇକରି ଅଛେଁ। କି ଏନ୍ତେ ହି ପ୍ୟାର ଓ ଆଶୀର୍ବାଦ ବନେଇ ରଖିଥିବେ, ଆପଣମାନେ ସପୋର୍ଟ କରୁଥିବେ, ଦେଖୁଥିବେ, ଭୁଲ ଅଭୁଲ ଆପଣମାନେ ବତଉଥିବେ, ବହୁତ ହି ଖୁସି ଲାଗ୍ସି, ବଢ଼ିଆ ଲାଗ୍ସି। ତ ଇହାଦେକା ଚାଲୁନ୍ ସାଙ୍ଗମାନେ, ବେଶୀ କଥା ନା ହଏ, ସରସ୍ୱତୀ ମାଙ୍କର ପୂଜା କରି ଯିମା। ଏ ସାଙ୍ଗମାନେ ଦେଖୁନ୍, ସବୁ ଇଟା ପୂଜା ଥାଲି ମୁଇଁ ତିଆର କରିଛେଁ। ଫୁଲ୍, ଚାଉଲ୍, ଅଗରବତୀ, ସିନ୍ଦୁର, କାଣା ଗଙ୍ଗା, ଚନ୍ଦନ, ନଡ଼ିଆ, ଏଟା ସବୁ ତିଆର କରିଛେଁ। ଚାଲୁନ୍, ଏଟା ଧରିକରି ଯିମା ଏଥର ପୂଜା କରି। ଆଉ ମା ସରସ୍ୱତୀଙ୍କର ଫଟୋ ବି ଏଦେ ନଉଛେଁ, ପୂଜା କର୍ମା। ଯାଉଁ ଇହାଦେକା ତଲକେ ଆମେ। ଚାଲ, ଯିମା। ଇହାଦେ ଦେଖୁନ୍ ସାଙ୍ଗମାନେ, ତଲକେ ଆସି ଆସିଲିନ ମୁଇଁ। କେତେଟେ ଛୁଆ ଆସିଛନ୍ ପୂଜା କରି। ଦେଖୁନ୍, କମ୍ ଅଛନ୍ ଫେର୍ ବି। 16ଟାନୁ ନେଇକରି 18ଟା ଯାକ ଛୁଆ ତ ଆସି ଆସନ୍ ସବୁଦିନ ଅଙ୍ଗନବାଡ଼ିକେ। ତ ଆଜି ଟିକେ କମ୍ ଆସିଛନ୍। ଆଉ ଏଇଟା ଛୁଆମାନଙ୍କର ମା ମାନେ ଛୁଆମାନଙ୍କୁ ନେଇ ନେଇ ଆସିଛନ୍। ଗୁଟେ ଗୁଟେ ଛୁଆ ଥିସନ୍ ନିକେ କାନ୍ଦସନ୍ ଆସବାର୍ ଲାଗି, ମାନେ ପଢ଼ାବେ ଅଙ୍ଗନବାଡ଼ି ଦେଇକରି ନାଇଁ ଯାଉଁ ପଢ଼ି କହିକରି ଛୁଆମାନେ ରେଟ୍ ଲଗାସନ୍। ତ ସେଥିର୍ ଲାଗି ମା ମାନଙ୍କୁ ସାଙ୍ଗ ଦେବାର୍ ଲାଗି ପଡ଼୍ସି। ଏଇଟା ମ୍ୟାଡ଼ାମ୍ ସରସ୍ୱତୀ ପୂଜା ଏଥର କର୍ମା କହିକରି ଛୁଆମାନଙ୍କୁ ଜୟ ମା ସରସ୍ୱତୀ କହ ବୋଲି ଏଟା କହୁଥିଲେ। ଏଟା ଆସି ଆସିଲିନ ମୁଇଁ, ଇହାଦେକା ପୂଜା କରିଦେମା ମା ସରସ୍ୱତୀକେ। ଆଉ ସାଙ୍ଗମାନେ, ଅଗଷ୍ଟ 15, ଜାନୁଆରୀ 26 ସରସ୍ୱତୀ ପୂଜା, ଏଇଟା ମାନେ ତ ଆମେ କରୁଛୁଁ ହିଁ। ତାର୍ ସିବା ଆଉ ବି କରସନ୍ ଅଙ୍ଗନବାଡ଼ି କି, ଯେନ୍ତା କି ପ୍ରେଗନେଣ୍ଟ ଅଛି ତ ତାର୍ ଗୋଦ୍ ଭରାଇ କରସନ୍, ଆଉ ଗୋଦ୍ ଭରାଇ ହେଲା, ପୋଷଣ ଦିବସ ହେଲା, ସବୁ ପ୍ରକାର ଏନ୍ତା କରସୁଁ ଆମେ ଇନ ଅଙ୍ଗନବାଡ଼ିରେ। ବହୁତ ବଢ଼ିଆ ଲାଗ୍ସି ସାଙ୍ଗମାନେ। ତ ଏଇଟା ଦେଖୁନ୍, ଇହାଦେକା ଆମେ ପାନି ଉନି ଛିଟି ଦଉଛେ ମା ସରସ୍ୱତୀକେ, ଚନ୍ଦନ ଫୁଲ୍ ଲଗେଇ କରି ପୂଜା କରିଦେମା ମା ସରସ୍ୱତୀକେ। ମା ସରସ୍ୱତୀ କରୁନ୍ ସବୁ ଛୁଆମାନଙ୍କୁ ବୁଦ୍ଧି ବିଦ୍ୟା ଦଉନ୍, ଆଉ ସମସ୍ତଙ୍କର ମଙ୍ଗଳ ହେଉ, ଖୁସିରେ ରହୁନ୍, ବଢ଼ିଆରେ ରହୁନ୍ ସମସ୍ତେ, ଏଇ କାମନା କରମି ମା ସରସ୍ୱତୀଙ୍କ ଠାରେ। ତ ସାଙ୍ଗମାନେ ଦେଖୁନ୍, ଇହାଦେକା ଏଇଟା ଚଢ଼ାଚଢ଼ି ଚାଲିଛେ। ଏଇଟା ମୁଇଁ ପୂଜା କରି ସାରିଲା ପରେ, ଯେତ୍କି ଅଛନ୍ ନା ସେଠାନେ ସମସ୍ତେ ଆସବେ, ଧୀରେ ଧୀରେ କରି ପୂଜା କରବେ। ଆଉ ଏଇଟା ମ୍ୟାଡ଼ାମ୍ ମାନେ ବି ଫୁଲ୍ ଫଲ୍ କାଁ କାଟା ମାନେ ନେଇକରି ଆସିଛନ୍, ଯେନ୍ଟା ପାସେ ରଖୁଛୁଁ। ଛୁଆମାନେ ବି ଗୁଟେ ଗୁଟେ କରି ଆସବେ ଇହାଦେକା ପୂଜା କରି। ଆପଣମାନେ ଦେଖୁଥାଉନ୍ କେତେ କ୍ୟୁଟ୍ କ୍ୟୁଟ୍ ଛୁଆମାନେ ଆସିଛନ୍। ବହୁତ ବଢ଼ିଆ ଲାଗ୍ସି ଛୁଆମାନଙ୍କୁ ଏନ୍ତା ଦେଖିକିରି। ଆଉ ଇହାଦେକା ଅଗରବତୀକେ ଆମେ ଜଲେଇ କରି ପହେଲା ପୂଜା କରିଦଉଛୁଁ, ଫୁଲ୍ ଚନ୍ଦନ ଲଗେଇ କରି। ତାର୍ ପରେ କିନି ଦିଆକେ କିନି ପଛେ ଜଲାମା, ଆରତି କଲା ବେଲକେ। ତ ଇହାଦେକା ଦେଖି ପାରୁଥିବେ, ଛୁଆମାନେ ପୂଜା କରି ଯିବାର ଚାଲୁ ହେଇଗଲେନ। ଫୁଲ୍ ମାନେ ଚଢ଼େଇ ଚଢ଼େଇ ପଲେଇ ଆସୁଛନ୍। କିଏ ଜାନୁଛନ୍, କିଏ ନାଇଁ ଜାନବାର୍। କେତେ କ୍ୟୁଟ୍ କ୍ୟୁଟ୍ ଛୁଆମାନେ, ବତାଲେ ଜୁହାର କରୁଥିଲେ, ନାଇଁ ତ ନାଇଁ। ଛୁଆମାନଙ୍କର ମନେ ତ ହେନ୍ତା କିଛି ଖୋଟ୍ ହିଁ ନା ଥାଏ କହ, ଛୁଆମାନେ ଭଗବାନ ସମାନ। ତ ବହୁତ ବଢ଼ିଆ ଲାଗ୍ସି ସବୁକେ ଦେଖିକରି। ଆଉ ଇହାଦେକା ଏଟା ପ୍ରିନ୍ସି ଯାଉଛେ, ଚଢ଼େଇ କରି ପଲେଇ ଆଇଲା, ଦେଖ ଜୁହାର ବି ନା କଲା। ଛୁଆମାନେ ତ ଏନ୍ତେ ହି ସାନ୍। ଆଉ ତାକର୍ ମନ୍ଟା ପୁରା ସାଫ୍ ଥିସି କହ। ବାକି ଦେଖ ଗୁଟେ, ଇଟା ବି ଘରେ ଆପଣମାନେ ବି ଜାନିଥିବେ, ଯେନ୍ତା ଗୁଟେ କଥା କହିଲେ ଛୁଆକେ, ନାଇଁ କହବୁ ରେ ବେଟା ହେଁ, ସେ ତାକେ ଇ କଥାକେ ନାଇଁ କହବୁ ହେଁ ଗା ବେଟା, କହିନିଥିବ କି ନି? ଏ ଛୁଆମାନେ ସେ ମନୁଷ୍କେ ଯଦି ଦେଖିଲେ ନା, ସେ କଥାକେ ଆଗନୁ କହେବେ। ମାନେ ତାକର୍ ମନଟା ପୁରା ସାଫ୍ ରେ, ଆଉ ବିଲକୁଲ ବି ସେମାନେ ଅସତ୍ ନାଇଁ କହନ୍, ଯେନ୍ଟା ବି କହେସନ୍ ସତ୍ ହି ହେସି ଛୁଆମାନଙ୍କର କଥାଟା। ଭଗବାନ ସମାନ ଛୁଆମାନେ। କେତେ ସୁନ୍ଦର ଯାଉଛନ୍, ଫୁଲ୍ ଚଢ଼େଇ ଚଢ଼େଇ ଯାଉଛନ୍, ଦେଖି ପାରୁଥିବେ ଆପଣମାନେ। ତ ବହୁତ ବଢ଼ିଆ ଲାଗଲା, ବହୁତ ଖୁସି ଲାଗଲା। ଇଟା ହି ତ ଖୁସି ଏ ଛୁଆମାନଙ୍କର, ଶିଖବାର୍ ଲାଗି ମିଲସି ଅଙ୍ଗନବାଡ଼ିରେ। ଅଙ୍ଗନବାଡ଼ିରେ ବର୍ଷେ 2 ବରଷ ଶିଖଉଛନ୍, ମାନେ ଶିଖାବାର୍ କଥା ଛୁଆମାନଙ୍କୁ। ତାର୍ ପରେ ଯାଇକି ନର୍ସରୀ, KG 1ରେ ଛୁଆମାନଙ୍କୁ ଭର୍ତ୍ତି କରବାର୍ କଥା। ଇନୁ ଶିଖିଥିବେ ତ ସ୍କୁଲ ନ ଯାଇକରି ପଢ଼ି ପାରବେ, ଟୋପ ଟୋପ କିଛି କରିପାରବେ କହୁନ୍। ଆଉ ଦେଖିପାରୁଥିବେ ଆପଣମାନେ, ଝନେ ଝନେ କରି ଇଟା ସମସ୍ତେ ଯାଉଛନ୍ ପୂଜା କରି। ତ ସମସ୍ତେ ଇଟା ପୂଜା କରି ସାରଲା ପରେ ଫେର୍ ଆରତି କର୍ମା। ଆରତି କରି ସାରଲା ପରେ, ମାନେ କି ଆରତି କରି ସାରଲା ପରେ ଭୋଗ ଲଗାମା। ଭୋଗ ଲଗେଇ ସାରଲା ପରେ ଫେର୍ ସମସ୍ତଙ୍କୁ ପ୍ରସାଦ ବଣ୍ଟା ହେବା। ତ ପୂଜା କରବାର୍ ଆଗନୁଲେ ସେଲଫି ଖିଚା ପହେଲା ଚାଲିଛେ। ଏଟା ଦେଖିପାରୁଥିବେ, ସମସ୍ତେ ପୂଜାକେ ଛାଡ଼ିକିରି ସେ ସେଲଫି ଖିଚି ହେବାର୍ ଲାଗି ଗଲେନ। ଆସି ଆସଲା ଏଇଟା ସେଲଫି ଜମାନା, କାଁ କର୍ମା କହ। କିଛି ବି ହଉ, ଫଟୋ ନା ଉଠାଲେ ତ କାମ୍ ନା ବାଜେ। ଯେହେନି ନିକେ ଗଲେ କି ଯେହେନି ନିକେ ତିଆର୍ ହେଇକରି ବାହାରଲେ ପହେଲା ଫଟୋ ଉଠା ହି ହଉଛେ। ଆଉ ଏଇଟା ଦିବ୍ୟାଂଶୁର ମମ୍ମି ଇହାଦେକା ଆସିଛନ୍ ପୂଜା କରି। ପୂଜା କରି ସାରଲା ପରେ ଫିର୍ ଆରତି କରବାର୍ ଲାଗି ତିଆରି କର୍ମା। ଏଟା ମ୍ୟାଡ଼ାମ୍ କରୁଛନ୍ ଇହାଦେକା ପୂଜା, ଆଉ ପୂଜା କରି ସାରଲା ପରେ ସେ ଥାଲିକେ ଧରିକରି ଫଟୋ ହଉଛନ୍, ଆପଣମାନେ ଦେଖିପାରୁଥିବେ। ଏଟା ଆରତି କରବାର୍ ଲାଗି ତିଆରି ଚାଲିଛେ ଆମର୍। ଆଉ ଦିଆ ୱା ଜଲେଇ ଦେଲୁନ, ତାର୍ ପରେ ଏଟା ଆରତି କରୁଛୁଁ। ଆପଣମାନେ ବି ମା ସରସ୍ୱତୀର ଦର୍ଶନ ନଉନ୍। कर्पूरगौरं गणनाथं संसारसारं भुजगेन्द्रहारं सदा वसन्तं हृदयारविन्दे भवं भवानी सहितं नमामि। भवं भवानी सहितं नमामि। गुरुर्ब्रह्मा गुरुर्विष्णु गुरुर्देवो महेश्वरः। गुरुर्साक्षात् परं ब्रह्म तस्मै श्री गुरुवे नमः। त्वमेव माता च पिता त्वमेव, त्वमेव बन्धुश्च सखा त्वमेव, त्वमेव विद्या द्रविणं त्वमेव, त्वमेव सर्वं मम देव देव, त्वमेव सर्वं मम देव देव। बोलो गणेश भगवान की जय। बोलो सरस्वती माता की जय। बोलो लक्ष्मी माता की जय। चलो बैठो। इधर देखो, इधर। 6 मार्च को 8 होगा। बैठती है? नहीं बैठती है। मोटापे कारण नहीं बैठ पा रही। पता नहीं किसके कारण नहीं बैठा। और 2-4 रोज से तबीयत भी खराब है ना, तो उसमें मेरे को भी लगता है। ठंडा भी अचानक से आ गया। क्या? हाँ, इवन क्या थी? मोबाइल कीजिए। बेटा, इधर टीका, टीका। अरे, ये दे, देख, सब लोग आए हैं, दे बाबू मत। नहीं लगा था बेटा। आप घर जाओ, बड़ जहान हो गया। ये देख तो दे, गणेश भगवान है। ये देख तो दे, वो दे, गणेश भगवान। ପୂଜା ପାଠ ସରଲା ପରେ ଏଇଟା ଛୁଆମାନେ ବସିଛନ୍। ଆଉ କିନି ଏଇଟା ମୁଇଁ ଭିତର୍ ଆଡ଼କେ ଏଇଟା ଯାଉଛେଁ ପ୍ରସାଦକେ ବଣ୍ଟା କଟା କରବାର୍ ଲାଗି। ବାଢ଼ି ବୁଢ଼ା ଦେମି କହିକରି ଯାଉଛେଁ ହେଟା ମୁଇଁ ଭିତରକେ। ଆଉ ଏଇଟା ମ୍ୟାଡ଼ାମ୍ ସାଙ୍ଗେ ଆମେ ଦୁଇ ଜଣ ବାଢ଼ୁଛୁଁ ପ୍ରସାଦକେ, ଆଉ କାଗଜ ଥି ଦେଇ ଦଉଛୁଁ। କାଏଁ ବେଲେ ଛୁଆମାନେ ଆନ୍ ଆଉ ହାତେ ଧରବେ, ଆଉ ସେଟା ବୁନ୍ଦି ପ୍ରସାଦ ଦିଆ ହଉଥିଲା ବେଲେ କିନି ଚପ୍ ଚପ୍ କରସି। ତ ଫେର୍ ହାତ ଧୁଅ, କାଣା କର, ଆଉ ତାକର୍ ମା ମାନେ କିନି ହରବରଉଥିଲେ, ଜଲ୍ଦି କଲା ପ୍ରସାଦ ଦିଅ ମ୍ୟାଡ଼ାମ୍, ଆମେ ଭାଗମୁ ଘରକେ କହିକରି। କାଏଁ ବେଲେ ବେଲା ହେଇଯାଇଥିଲା ନ, ଖାନା ପିନା ବନାବାର ଅଛେ କହିକରି। ଆଉ ସେଥିର୍ଲାଗି କିନି ହରବରଉଥିଲେ ଛୁଆମାନଙ୍କର ମା ମାନେ। ତ ଏଟା କାଗଜରେ ଦେଇ ଦଉଛୁଁ, ଧରି ଧରି ସିଧା ଭାଗବେ କହିକରି। ଆଉ ବୁନ୍ଦି ଦିଟା ଲେଖା, ଆଉ କେଲା ଖଣେ ଲେଖା, ଆଉ ସାନ୍ତରା ଆଉ ଚକୋଲେଟ୍ଟେ ଏଟା ଦିଆ ହଉଥିଲା। ଆଉ ନଡ଼ିଆ ଯେନିକେ ସେଟାକେ ନାଇଁ ଫଟେଇଥିନ। ତ ପଛେ ଦୁସରା ଦିନେ ନଡ଼ିଆକେ ବାଣ୍ଟି ଦେମୁ ଫଟେଇ କରି କହିକରି ଆଉ ନାଇଁ ଦେଇନ, ଚଢ଼ା ହେଇଥିଲା କହିକରି। ଏଇଟା ଦେଖୁନ୍, ମୁଡ଼ି ମୁଡ଼ି ଆଡ଼କେ ଦେଇ ଦଉଛୁଁ, ଆମର୍ ସ୍ନେହା ନେଇ ନେଇ ବାଣ୍ଟି ଦଉଛେ ସିଆଡ଼େ। ଆଉ ଛୁଆମାନଙ୍କୁ କିଛି ମିଲୁ ନା ମିଲୁ, ଚକୋଲେଟ୍ ମିଲିଗଲା ସେତ୍କିରେ ବହୁତ ଖୁସି ସେମାନେ, ମ୍ୟାଡ଼ାମ୍ ଚକୋଲେଟ୍ ଦେଇଛନ୍ କହିକରି। ମ୍ୟାଡ଼ାମ୍ ଜାଣୁଥିଲେ, ସେଥିଲାଗି ଚକୋଲେଟ୍ ବି ନେଇକରି ଆସିଥିଲେ। ଆଉ ଏଟା ବାଣ୍ଟି ନେଲେ ସବୁଆଡ଼େ। ଆଉ ସାଙ୍ଗମାନେ, ସରସ୍ୱତୀ ପୂଜା ଆମର ଇହାଦେକା ହେଇଗଲା ଖତମ। ସବୁ ଛୁଆମାନେ ଘର ପଲେଇ ଗଲେନ, ଆମେ ବଡ଼ଖା ମାନେ ଖାଲି ବାକି ଅଛୁ। ପ୍ରସାଦ ଉସାଦ ସବୁ ନେଇକରି ଘରକେ ଗଲେନ। ବହୁତ ବଢ଼ିଆ ଲାଗ୍ସି ସ୍କୁଲ ଟାଇମ୍ କେ ନାଇଁ, ସ୍କୁଲ ଟାଇମ୍ କେ ସୋର୍ ଲାଗି ଯାସି, ଯେତେବେଲେ ଆମେ ଫୁଲ୍ ଜରି ଜରି ମାନେ ଧରିକିରି ଯାଉଁ, ପ୍ରସାଦ ନେଇକିରି ଯାଉଁ, ଆଉ ପଢ଼ୁ ଲିଖୁ ସେନ ପୂଜା କରୁ, ମାନେ କି ସରସ୍ୱତୀ ପୂଜା ଦିନ ତ ମାନେ ପଢ଼ା ନାଇଁ ହୁଏ, ବାକି ପୂଜା ଉଜା କରୁ ହଁ ଆମେ ଆସୁଁ, ତ ସେ ଦିନକେ ସୋର୍ ଲାଗି ଯାସି, ବହୁତ ବଢ଼ିଆ ଲାଗ୍ସି। ଛୋଟ ଛୋଟ ଛୁଆ ମାନେ ଆସନ୍ ପୂଜା କରି, ସମସ୍ତଙ୍କୁ ଦେଖିକିରି ବହୁତ ବଢ଼ିଆ ଲାଗ୍ସି। ତ ଦେଖ କ୍ୟୁଟ୍ ବେବି କେନ୍ତା କରୁଛେ ଅନନ୍ୟା। ଓ ଦେଖ ଅନନ୍ୟା, ଓ ଦେଖ। हाय। पूजा हो गया खत्म, नहीं जी? पूजा खत्म। हेलो କହ। ଇମାନେ ଦୁହି ମ୍ୟାଡ଼ାମ୍। ଇଟା ପଢ଼ାସନ୍ ମ୍ୟାଡ଼ାମ୍, ଦୁହି ମ୍ୟାଡ଼ାମ୍। ଦିଦି ଅଛେ। ଆମର୍ ଘରେ ଟିକେ ରହି ରହି ଓଡ଼ିଆ ଶିଖି ଗଲେନ ଇମାନେ ବି। अब खत्म। ବହୁତ ବଢ଼ିଆ ଲାଗଲା, ବହୁତ ଖୁସି ଲାଗଲା। ସ୍କୁଲ ଦିନ ମାନେ ସୋର୍ କରେଇ ଦେସନ୍ ଆମର୍। ହ୍ୟାଲୋ। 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 ଅନନ୍ୟା। हेलो, देख रही है, देखे ना कितने ध्यान से देख रही है, देख। हैं? हाँ। हाँ, वो भी हाथ डुला। वो भी हेलो कर रही है ना, अनन्या। हेलो। एक बार ऊपर से बोल दे तो बेटी, हेलो। हेलो कर दे। हेलो। Hello, hello. Hello बोलो रे। ए, ए, हम लोग पूजा कर लिए। ले बोलो बेटा, अच्छा लगे तो प्लीज लाइक कर देना। आओ इधर बोलो। अच्छा लगा तो फिर लाइक कर देना। हाँ, शेयर कर देना, शेयर कर देना। फॉलो कर देना। बोलो। भूलना मत। भूलना मत। भूलना मत। सबको लाइक कर देना। Cute baby. ତ ସାଙ୍ଗମାନେ, ମୋର୍ ଭାତ୍ ଆଉ ତୁନ୍ ଗୁଟେ ତ ହେଇଯାଇଛେ, ଆଉ ଅଧା କାମ୍ ବାକି ଅଛେ, ଯେନ୍ଟା ଇହାଦେ ଯାଇକରି ରାନ୍ଧମି। ଆଉ ଯଦି ରାନ୍ଧଲାଟା ଦେଖାଲି ଭିଡିଓ ତ ବହୁତ ହି ଲମ୍ବା ହେଇଯିବା, ତ ଭିଡିଓଟା ଏଠିରୁ ଏଣ୍ଡ କରିଦେମା। ତ ଆଜି ଖାଲି ପୂଜା ବାଲା ଭିଡିଓ ଦେଖାମି ଆପଣମାନଙ୍କୁ, ଆଉ ଏଥିରେ କିଛି ଅଲଗା ନା ଦେଖେ। ସରସ୍ୱତୀ ମାତାର ପୂଜା ଭିଡିଓ ଆପଣମାନେ ଦେଖିଲେ, ଆଉ ରେସିପି ଏସିପି ଆପଣମାନଙ୍କୁ ସେୟାର ନା କରେ। ତ ସାଙ୍ଗମାନେ, କେନ୍ତା ଲାଗଲା ଭିଡିଓ ଯେ କହେବେ। रहने दो ना, अभी फिर शाम को जला देंगे। ତ ସାଙ୍ଗମାନେ, ଆଶା କରୁଛେଁ ଆପଣମାନଙ୍କୁ ଭିଡିଓଟା ବହୁତ ବଢ଼ିଆ ଲାଗବା। ବହୁତ ହି ବଢ଼ିଆ ଲାଗଲା ସାଙ୍ଗମାନେ, ଆମର କମେଡି ଭିଡିଓକେ ଆପଣମାନେ ବହୁତ ମାତ୍ରାରେ ସପୋର୍ଟ କଲେ, ଆଉ ସମସ୍ତଙ୍କର ସୁଇଟ୍ ସୁଇଟ୍ କମେଣ୍ଟକେ ବହୁତ ହି ଖୁସି ଲାଗଲା, ବହୁତ ହି ବଢ଼ିଆ ଲାଗଲା ସମସ୍ତଙ୍କର କମେଣ୍ଟ ଦେଖିକରି। ଆପଣମାନଙ୍କର ଲାଗି ଆମେ ଫେର୍ ନେଇକରି ଆସ୍ମୁ, ଆମେ ନୂଆ ନୂଆ କମେଡି ଆପଣମାନଙ୍କର ଲାଗି ନେଇକରି ଆସ୍ମୁ। ହଁ, ଅଧା ଲୋକକୁ ଭଲ୍ ନାଇଁ ବି ଲାଗଲା, ତ ଇଟା ମାନେ ନୁହେଁ ଯେ ସମସ୍ତଙ୍କୁ ଭଲ୍ ଲାଗବା କହିକରି। ତ ଆପଣମାନଙ୍କର କମେଣ୍ଟକେ ଦେଖିକରି ଭଲ୍ ଲାଗଲା, ଯାହାକେ ଭଲ୍ ଲାଗଲା କମେଣ୍ଟ ବଢ଼ିଆ କଲେ, ଯାହାକେ ଭଲ୍ ନା ଲାଗଲା କମେଣ୍ଟ ଭଲ୍ଟା ନାଇଁ କଲେ, ମାନେ କି ଯାହା ମନେ ଯେନ୍ଟା ପ୍ରଶ୍ନ ହେଲା କମେଡିକେ ନେଇକରି, ସେଟା କହେଲେ। ତ ବହୁତ ହି ଖୁସି ଲାଗଲା ଆପଣମାନଙ୍କର କମେଣ୍ଟକେ ଦେଖିକିରି। ଆମର ଭୁଲ ଅଭୁଲକେ ଆପଣମାନେ ବତାଲେ, ଆମର ଭୁଲ ଅଭୁଲକେ ଆପଣମାନେ ବତାଲେ, ତ ସେ ସବୁକେ ଦେଖିକିରି ଆମକୁ କିଛି ଶିଖବାର୍ ଲାଗି ମିଲଲା କି ଇଟା ଟିକେ କରିଥିଲେ ଆଉ ଟିକେ ବଢ଼ିଆ ହେଇଥିତା, ସେଟା କରିଥିଲେ ଆଉ ଟିକେ ବଢ଼ିଆ ହେଇଥିତା। ତ ଆମେ ନିଶ୍ଚୟ ଚେଷ୍ଟା କରମୁ, ଫିର୍ ଯେତେବେଲେ ଆପଣମାନଙ୍କର ଲାଗି କମେଡି ଭିଡ଼ିଓ ନେଇକରି ଆମେ ଆସମୁ, ତ ହେତ୍କି ବେଲେ ଆମେ ଧ୍ୟାନ ରଖମୁ କି କେନ୍ତା କଲେ କମେଡିଟା ଆଉ ଟିକେ ବଢ଼ିଆ ହେବା, କେନ୍ତା କରି ସର୍ଟକଟ୍ରେ ଟିକେ ହେଇଯିବା। ଭିଡ଼ିଓଟା ଲମ୍ବା ବି ହେଇଯାଇଥିଲା, ତ ଏତ୍କି ଲମ୍ବା ବସିକରି କିଏ ଦେଖନ୍ ବି ନାଇଁ। ତ କେନ୍ତା କରି ଛୋଟେ ଭିଡ଼ିଓ ହେବା, ତ ଆପଣମାନଙ୍କର ଲାଗି ଫିର୍ ଆମେ ନେଇକରି ଆସମୁ ବହୁତ ଜଲ୍ଦି। କାଏଁ ବେଲେ ଇହାଦେକା ଛୁଆମାନଙ୍କର ପେପର, ମାନେ କି ଛୁଆମାନଙ୍କର ଏକ୍ଜାମ୍ ଆସବାର୍ ଲାଗି ଯାଉଛେ, ତ ଛୁଆମାନଙ୍କର ଏକ୍ଜାମ୍ ଖତମ୍ ହେଇଯାଉ, ତ ଫିର୍ ଆପଣମାନଙ୍କର ଲାଗି ଆମେ ଦୁସରା ଭିଡ଼ିଓ ନେଇକରି ଆସମୁ। ସାଙ୍ଗମାନେ, ଏମିତି ପ୍ୟାର ଓ ଆଶୀର୍ବାଦ ବନେଇ ରଖିଥିବେ, ଭୁଲ ଭୁଲ ଆପଣମାନେ ବତାଉଥିବେ। ଆଉ ଇଟା ଦେଖୁନ୍ ସାଙ୍ଗମାନେ, ଖାଇ ପିଇ ସରଲା ପରେ ଇଟା ମଇଦାନେ ନି ଅଚାନକ ସେ ପୁରା ମେଘଟା ନା କଲା କରି କରି ଆନି ତ ଆଏଲା ଆଏଲା, ଆଉ ଉତ୍କି ସେ ଝଡ଼ ବତାସ ଲେଖେ ପୁରା ଧୁକା ଧୁକି ନେଲା ସବୁଆଡ଼େ ଯେ ନା କହ, ପେଡ଼ ପୌଧା ନ ପୁରା ଧସକି ଯାଉଥିଲା ସବୁଆଡ଼େ। ଆପଣମାନଙ୍କର ଆଡ଼େ ହେଇଛେ କି ନି ଯେ କହେବେ, ବତାବେ। କେତେ ରୁଷୁ କରୁଛେ ଦେଖ, ଝଡ଼ ବତାସ ପୁରା କେତେ ରୁଷୁ ଧୁକା ଧୁକୁଛେ ପୁରା। ପୁରା ଦେଖ, ମେଘ ପୁରା କଲା ହେଇକରି ଢାପି ଆନିଛେ ସବୁଆଡ଼େ। ବାଲ୍ଟି ଉଠା ବେଟା, ବାଲ୍ଟି ଉଠା ବେ। ଦେଖ, ସରସ୍ୱତୀ ପୂଜା ଦିନେ ଆଜି କେନ୍ତା ହେଇଛେ ମେଘ, ସବୁଆଡ଼େ ଝଡ଼ ବତାସ। ପାହାଡ଼ ମନ୍ଦିର ବିଲକୁଲ ବି ନା ଦିଖବାର। ପୁରା ପାହାଡ଼ ଆଡ଼େ ଦେଖ କେନ୍ତା ପୁରା କଲା କରି ଛାଇ ଯାଇଛେ। ମୁଇଁ ତ ଉଡ଼େଇ ଯାଉଥିଲି ଧୁକା ସେ, ଇହାଦେ କପଡ଼ା ନେଇଯାଇଥିଲି ଯେ। ଦେଖ ସାଙ୍ଗମାନେ, ପୁରା କଲା ଘେକେ ପୁରା ଛାଇଗଲାନ। କପଡ଼ା ନେଇ ଯାଇଥିଲି ଇହାଦେ ଯେ ଉଡ଼େଇ ଯିବାର ବେଲ ନାଇଁ। ଏ, ଗଡ଼ୁ ଥା। ଯେନ୍ ସବୁ କପଡ଼ା ମାନେ ଭାଗଲା ଯେ ମୁଇଁ ନିଜେ ବି ଉଡ଼େଇ ଯାଉଥିଲି। ହେତ୍କି ସବୁ ଧୁକା କରୁଛେ, ଅଚାନକ ସେ ଦେଖ କାଣା ଗୁଟେ ମାଡ଼ି ଆସଲା ଲେଖେ ଲାଗୁଛେ। ଚାଲ ରେ ଯିମା ଘରକେ, ଚାଲ ଆସ। ବାଗୋ, ଆଉ ଦେଖ, ଆଉ ଦେଖ, ରହ। ବାଗୋ, ଦେଖ, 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 ଦେଖ। ଏ ମା, ଇହାଦେ ପୁରା ଢାପି ନି ଯାଉରି। ବିଲକୁଲ ବି ଜନା ନା ପଡ଼ବାର୍, ଏତ୍କି କଲା ଢାପି ଆନିଛେ ଯେ, କେ ଜାନେ କାଣା ଆସିଗଲା ରେ ମା ଇଟା। କେନ୍ତା ଲାଗୁଛେ ରେ? ଦେଖ, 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 ନିନି ମାନେ। ଏ ନିନି ମାନେ ଉଡ଼େଇ ଯାଉଛନ୍ ଆମର, ଦେଖ। ଅଚାନକ ସେ ଏଡ଼କି ବଡ଼ ତୁଫାନ କେନ୍ତା ଆସିଗଲା, ଭଗବାନକେ ଜଣା। କେନ୍ତା ଲାଗଲା ଭିଡ଼ିଓଟି ଯେ କହେବେ ସାଙ୍ଗମାନେ। ଲାଇକ୍ ଓ କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଫିର୍ ଭେଟମା ଆମେ ଆଉ ଗୁଟେ ଭିଡ଼ିଓରେ। ତାହେଲେ ମୁଇଁ ରହେଲି। ଜୟ ମା ସମଲେଇ, ଜୟ କୋଶଲ।